ବଲାଙ୍ଗୀର କିଷାନ ମିତ୍ରରୁ ମିଲୁଛେ, ଧାନ କଟା ମେସିନ୍ କିନଲେ ଗୁଟେ 12,000ର ମେସିନ୍ ବିଲକୁଲ ଫ୍ରି। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ, ଆପଣଙ୍କୁ ସ୍ୱାଗତ କରୁଛେଁ ଓମ୍ ରିଭ୍ୟୁଜ୍ ଆଣ୍ଡ ଭ୍ଲଗ୍ସର ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ଏବେ ଧାନ କଟା ସିଜନ ଆସିଗଲାନ, ସେଥିର୍ଲାଗି ମୁଇଁ ଆପଣଙ୍କୁ ଧାନ କଟା ସିଜନର ଗୁଟେ ବହୁତ ବଢ଼ିଆ ଅଫର ନେଇକରି ଆସିଛେଁ କିଷାନ ମିତ୍ର ବଲାଙ୍ଗୀରରୁ। ଦେଖିପାରୁଥିବେ ମୋର ପଛ୍ ଆଡ଼େ, ଏଟା ତ ଧାନ କଟା ମେସିନ୍ ମାନେ ଦେଖିପାରୁଥିବେ ଅଛେ, ବହୁତ ସାରା ଏଠାନେ ସକ୍ସେସ୍ ମଡେଲ ମାନେ ଅଛେ। ସବୁ ଯେତେ ବି ଏଠାନେ ବାଛି ବାଛି କରି ଯେତେ ବି ଭାରତରେ ଯେନ୍ଟା ବି ଚଲୁଛେ ସକ୍ସେସ୍ ମଡେଲ, ସବୁ ଜାଗାରେ ରଖା ହେଇଛେ। ଆଉ ଏବେ ଧାନ କଟା ସିଜନରେ GST ବି ଏବେ କମିଛେ ସବୁ ପ୍ରାଇସ୍ ମାନେ, ଆଉ ନୂଆ ଅଫର ଏବେ ଆସିଛେ ଏ ଜାଗାରେ। ଦେଖିପାରୁଥିବେ ମୋର ପଛ୍ ଆଡ଼େ, ବ୍ରଶ କଟର ନେଇ ପାରବେ କିମ୍ବା ଆମର ପେଟ୍ରୋଲ ସ୍ପ୍ରେୟର ନେଇ ପାରବେ, ଆର୍ ତକର ଆମର ଯେନ୍ ହୋଲ ଡିଗର ମେସିନ୍ ନେଇ ପାରବେ କିମ୍ବା ୱାଟର ପମ୍ପ ନେଇ ପାରବେ। ଇ ଭିତରୁ ଯେନ୍ଟା ହେଲେ ଗୁଟେ ତାମାନେ ପୁରାପୁରି ଫ୍ରି ମିଲବା ଆପଣଙ୍କୁ। ଆଉ ଇତାର ପ୍ରାଇସ୍ ପଡୁଛେ ଗୁଟେ ଗୁଟେକେ ପାଖାପାଖି 12,000 ଟଙ୍କା। ତ ଯେନ୍ ବି ଧାନ କଟା ମେସିନ୍ ନେବେ, ସବୁଥିରେ ଗୁଟେ ଗୁଟେ ଆପଣଙ୍କୁ ପୁରାପୁରି ଫ୍ରି ମିଲବା। ତ ଆସନ୍, ଭିଡ଼ିଓରେ ମୁଇଁ ଆପଣଙ୍କୁ ସବୁ କିଛି ଡିଟେଲ ବତାମି, ଆଉ କେନ୍ ମେସିନ୍ର ପ୍ରାଇସ୍ କେନ୍ତା ରହେବା ମୁଇଁ ଆପଣଙ୍କୁ ଡିଟେଲରେ ବୁଝାମି। ତ ଚାଲୁନ୍, ଭିଡ଼ିଓକେ ଆରମ୍ଭ କର୍ମା। ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖିବେ, ଯେନ୍ଥିର୍ ଆପଣଙ୍କୁ ଡିଟେଲରେ ସବୁ କିଛି ଜାନି ପାରବେ। ତ ପହଲା ମେସିନ୍ ହଉଛେ, ଦେଖିପାରୁଥିବେ, ହୋଣ୍ଡାର ହିଁ ପହଲା ମେସିନ୍ ଦେଖମା, କେନ୍ଥିର୍ ହୋଣ୍ଡା ସବୁଠାନୁ ସକ୍ସେସ୍ ମେସିନ୍ ଦେଖିପାରୁଥିବେ। ଆଉ ଇଟା ଲାଗିଛେ 7.5 HPର ହୋଣ୍ଡା ଇଞ୍ଜିନ୍ ଏଥିରେ ଲାଗିଛେ, ଗିୟର ଏଥିରେ ଦୁଇଟା ଅଛେ ଦେଖିପାରୁଥିବେ। ଆଉ ସବୁଠାନୁ ଇମ୍ପୋର୍ଟାଣ୍ଟ କଥା ଇଟା ହଉଛେ, ଦେଖିପାରୁଥିବେ, ଇଟା ଚଲାବାର୍ ଲାଗି କେତେ ଇଜି। ମାନେ ମୁଇଁ ଗୁଟେ ମୋର୍ ଆଙ୍ଗୁଠି ଦେଖିପାରୁଥିବେ, ମୁଇଁ ମୋର୍ ମୂଲା ଆଙ୍ଗୁଠି ଏନ୍ତା ପ୍ରେସ୍ କରିକରି ଦେଖିପାରୁଥିବେ, ମୁଇଁ ହଲେଇ ଦେଉଛେ ମେସିନ୍କେ। ମାନେ ଏତେ ଲାଇଟ୍ ୱେଟ୍ ମେସିନ୍ ଇଟା, ଆଉ ଏତେ ଭଲସେ ତାମାନେ ବାଲାନ୍ସ କରିକରି ମେସିନ୍କେ ବନା ହେଇଛେ, ମାନେ ଚାଷୀକେ ବେଶୀ ଭିଡ଼ ନାଇଁ ପଡ଼େ, ଇଜିଲି ଜଣେ ଚାଷୀ ଆରାମସେ 4-5 ଘଣ୍ଟା ଦିନ ସରତା ବି, 7-8 ଘଣ୍ଟା ବି ଆରାମସେ ଇଟାକେ ଚଲେଇ ପାରବା। ତାର ଉପରେ ହୋଣ୍ଡା ଇଞ୍ଜିନ୍ ଅଛେ। ହୋଣ୍ଡା ଇଞ୍ଜିନ୍ ବିଲକୁଲ ରିଲାଏବଲ୍ ଇଞ୍ଜିନ୍, ମେଣ୍ଟେନାନ୍ସ ଜଲ୍ଦି ନାଇଁ ଆସେ, ଖର୍ଚ୍ଚା ବେଶୀ ନାଇଁ ମାଗେ, ଆଉ ତେଲ ଭରଲେ ମାନେ ଚାଲଲା, ବେଶୀ କିଛି ଏଥିରେ ମେଣ୍ଟେନାନ୍ସ ନାଇଁ ଲାଗେ। ଆଉ ଇତାର ଯଦି ମାଇଲେଜ୍ ଦେଖମା ତ 500 ml 1 ଘଣ୍ଟାରେ ଖପତ କରବା, ଆଉ 1 ଘଣ୍ଟାରେ ପାଖାପାଖି ଅଧା ଏକରରୁ ଉପରକେ କଟିଂ କରିଦେବା। ଆଉ ଆଗାଡ଼ର ରିପର ଯଦି ଦେଖମା ତ ଆଗାଡ଼ର ରିପରଟା ପାଖାପାଖି 4.5 ଫୁଟ ଇତାର ଚଉଡ଼ା ରହିଯିବା। 4 ଷ୍ଟାର ବାଲା, 1, 2, 3, 4, 4 ଷ୍ଟାର ବାଲା ରିପର ରହେବା ଏଇଟା। ଆଉ ତଲୁ ବି ଦେଖିପାରୁଥିବେ ବ୍ଲେଡ୍ କେନ୍ତା ଅଛେ, ବ୍ଲେଡ୍ ବି ବହୁତ ବଢ଼ିଆ ସାର୍ପ ଅଛେ, କଟିଂ କରବାର୍ ଲାଗି ବହୁତ ବଢ଼ିଆ କାମ ଦେବା। ଆଉ ଇତାର ଟାୟାର ଦେଖିପାରୁଥିବେ, ଟାୟାର ସବୁଠାନୁ ଅଲଗା ଅଛେ ଇତାର ଟାୟାର, ବଡ଼ ବଡ଼ ସାଇଜର ଟାୟାର ରହେବା। ଆଉ ଇତାର ବିଟ୍ ଦେଖିପାରୁଥିବେ, ଯଦି ନର୍ମାଲ କାଦୋ ଅଛେ ଜମି ତ ସେ ଜମିରେ ବି ଆରାମସେ ଚଲେଇ ପାରବେ, ସ୍ଲିପେଜ୍ ବେଶୀ ନାଇଁ ହୁଏ, ଇଜିଲି ଚଲି ପାରବା ଏଇଟା। ଆଉ ମେନ୍ ଫିଚର୍ସ ହଉଛେ ଏଥିରେ ଇଟା ଦେଖିପାରୁଥିବେ, ଇଞ୍ଜିନ୍କେ ଇତାର ଗିୟର ବକ୍ସ ପୁରା ଲାଗି କରି ହେଇଛେ, ପୁରା ସାଫ୍ଟ ଦେଖିପାରୁଥିବେ ଏ ଜାଗାରେ, ପୁରା ସାଫ୍ଟ ଏଥିରେ ପୁରା କନେକ୍ଟ ହେଇକରି ଅଛେ। ବେଲ୍ଟ ଡ୍ରାଇଭ୍ ନାଇଁ ସେ କି ଚେନ୍ ଡ୍ରାଇଭ୍ ନାଇଁ ସେ, ପୁରା ସାଫ୍ଟ ଡ୍ରାଇଭ୍ ଏଇଟା ତାମାନେ। ମାନେ ଏଥିରେ ତ ମେଣ୍ଟେନାନ୍ସ ପୁରା ଭୁଲି ଯାଉନ୍, କେବେ ଖରାପ ହେବାର ଚାନ୍ସ ନାଇଁ ନା। ତାମାନେ ଚେନ୍ ହେଲେ ଚେନ୍ ଛିଡ଼ି ଯାସି କିମ୍ବା ବେଲ୍ଟ ହେଲେ ବେଲ୍ଟ ଛିଡ଼ି ଯାସି। ଏଇଟା ତ ପୁରାପୁରି ସାଫ୍ଟ ଡ୍ରାଇଭ୍, ମାନେ ଇନୁ ଏନ୍ତା କନେକ୍ଟ ହେଇକରି ହେଇଛେ ସାଫ୍ଟ। ଆଉ ଏଇଟା ହଉଛେ ଗିୟର ବକ୍ସ, ଆଉ ଗିୟର ବକ୍ସରୁ ଫେର୍ ଯାଇଛେ ଏଇଟା ସାଫ୍ଟ ଦେଖିପାରୁଥିବେ ଡାଇରେକ୍ଟ ହ୍ୱିଲ୍କେ, ଆଉ ଏଇଟା ବି ଡାଇରେକ୍ଟ ଏନ୍ତା କାମ କରୁଛେ। ଇ ଜାଗାରେ ଜଷ୍ଟ ଖାଲି ଏଇଟା ଚେନ୍ ୟୁଜ୍ ହେଇଛେ, ଆମର ଇ ଜାଗାରୁ ଯେନ୍ଟା ଯାଇଛେ ଏଇଟା ଚେନ୍ ୟୁଜ୍ ହେଇଛେ, ବାକି ଆଉ କେନ୍ସି ଜାଗାରେ ଚେନ୍ର ୟୁଜ୍ ନାଇଁନ। ତ ଏଇଟା ହଉଛେ ଇତାର ମେକାନିଜିମ୍, ଯେନ୍ଟା କି ସବୁଠାନୁ ବେଷ୍ଟ ହିସାବେ କାମ କରବା। ଆଉ ଇତାର ଯଦି ପ୍ରାଇସ୍ ଦେଖମା, ତାର ପ୍ରାଇସ୍ ରହିଯିବା 1,30,000। ଆଉ 1,30,000ରେ ଆପଣଙ୍କୁ ମୁଇଁ ଦେଖେଇଦେବି, ଇ ଜାଗାରେ ଦେଖିପାରୁଥିବେ, ଇ ଜାଗାରେ ଅଛେ ୱାଟର ପମ୍ପ, ଇ ଜାଗାରେ ଅଛେ ଆର୍ଥ ଅଗର, କିମ୍ବା ଗୁଟେ ହଉଛେ ପେଟ୍ରୋଲ ସ୍ପ୍ରେୟର, ଇଟା ନେଇ ପାରବେ, କିମ୍ବା ଆଉ ଗୁଟେ ହଉଛେ ବ୍ରଶ କଟର, ବ୍ରଶ କଟର ନେଇ ପାରବେ। ଆଉ ବ୍ରଶ କଟରରେ ବି ଦେଖିପାରୁଥିବେ ସାମାନ ମାନେ କେନ୍ଟା ମିଲବା, ଧାନ କାଟବାର୍ ଲାଗି ବି ଇଟା ଧାନ କାଟି ପାରବେ, ଇ ବ୍ଲେଡ୍ ଲଗେଇକରି ଇଟା ମାନେ ସବୁ ଲାଗିଯିବା। ଆଉ ଘାସ କାଟି ପାରବେ, ତାମାନେ ଘାସକେ ଇଟା କାଟବାର୍ ଲାଗି ଦେଖିପାରୁଥିବେ ପ୍ଲାଷ୍ଟିକ୍ ବାଲା ଇଟା ଦେଇଛେ, ଇଟା ତାମାନେ ଘୁରି ଘୁରି ଇଟା ବି କାଟସି, ଇଟା ଆପଣଙ୍କୁ ଫ୍ରି ମିଲିଯିବା। ତାପରେ ଆଉ ଗୁଟେ ମେସିନ୍ ମୁଇଁ ଆପଣଙ୍କୁ ଦେଖେଇଦେମି, ବହୁତ ଚାଷୀ ଇତାର ବି ଡିମାଣ୍ଡ କରସନ୍। ଇଟା ହଉଛେ ପାୱାର ୱିଡର ସାଙ୍ଗେ ଆଟାଚ୍ ହେଇକରି ଅଛେ ଧାନ କଟା ମେସିନ୍। ଇଟା ହଉଛେ ଆଗାଡ଼େ ଧାନ କଟା ମେସିନ୍ ଲାଗିଛେ, ଇଟା ହଉଛେ 3 ଷ୍ଟାର ବାଲା। ଆଉ 3 ଷ୍ଟାର ଇଟା ବି ଦେଖିପାରୁଥିବେ ଗୁଟେ ଅଲଗା ଡିଜାଇନ, ତଲେ ଉପରେ ଡବଲ ଡବଲ ଷ୍ଟାର ଅଛେ, ଛଅଟା ଷ୍ଟାର ଇଥିରେ ଲାଗିଛେ। ତ ଇଟାର ମଜବୁତି ତ ଆହୁରି ଅଲଗା। ଆଉ ଜଣେ ଚାଷୀ ଏକ୍ସଟ୍ରା ବି ଇଟାକେ ନେଇ ପାରବା। ଇଟାର ପ୍ରାଇସ୍ ରହେବା 45,000, ଖାଲି 45,000 ଦେଲେ ଇଟା ନେଇ ପାରବା। ଆଉ ନିଜର ଯଦି ୱିଡର ଅଛେ ପାଖାପାଖି 8 HP, 9 HP ୱିଡର ଅଛେ ତ ସେଥିରେ ଆରାମସେ ଆଟାଚ୍ କରିକରି ଚଲେଇ ପାରବା। ଯେକୌଣସି ଟାଇପ୍ର ୱିଡର ହେଲେ ବି ସେଥିରେ ଆଟାଚ୍ କରିକରି ଚଲେଇ ପାରବା। ଆଉ ଇଟାକେ ନେବାର୍ ଲାଗି ଆପଣମାନେ ଆସିପାରବେ କିଷାନ ମିତ୍ର ବଲାଙ୍ଗୀର, ଯେନ୍ଥିର୍ ଆଡ୍ରେସ୍ ରହିଯିବା ସଦେଇପାଲି ଛକ୍। ସଦେଇପାଲି ଛକ୍ ତ ଆପଣମାନେ ବହୁତ ଚାଷୀ ନାଇଁ ଜାନିଥିବେ, ତ ତାର ଲୋକେସନ୍ ମୁଇଁ ପ୍ରପରଲି ବତାମି। ଯଦି ଆପଣମାନକୁ ଆସବାର ପଡ଼ବା, ଶାନ୍ତିପଡ଼ା ଛକରୁ ଆମର ଚନ୍ଦନଭାଟି ରାସ୍ତା ଆଡ଼କେ ଆସବାର ପଡ଼ବା, ସେ ମଝିରେ ଆପଣକୁ କିଷାନ ମିତ୍ରର ଲୋକେସନ୍ ଆପଣକୁ ଦେଖବାର୍ ଲାଗି ମିଲିଯିବା। ଇଟା ଦେଖିପାରୁଥିବେ, ଇଟା ଯେନ୍ଟା କନେକ୍ଟ ଅଛେ ଗୁଟେ 8 HPର ପାୱାର ୱିଡର ସାଙ୍ଗେ। ତ ଇତାର ଟୋଟାଲ ପ୍ରାଇସ୍ ଯଦି ଦେଖମା, ତ ଟୋଟାଲ ପ୍ରାଇସ୍ ରହିଯିବା ଇତାର 1,10,000। ୱିଡରର ପ୍ରାଇସ୍ ହଉଛେ 65,000 ଆଉ ରିପରର ପ୍ରାଇସ୍ ହଉଛେ 45,000। ଦୁଇଟା କମ୍ବାଇନ୍ କରିକିରି 1,10,000 ଆପଣମାନେ ଇଟା ନେଇପାରବେ। ଆଉ ଏଥିରେ ଆପଣକୁ ୱିଡର ସାଙ୍ଗେ ଆମର ଯେନ୍ ବ୍ଲେଡ୍ ରହେବା, ସେ ବ୍ଲେଡ୍ ବି ମିଲିଯିବା। ବ୍ଲେଡ୍ ଏଥିରେ ଆପଣକୁ 32 ବ୍ଲେଡ୍ର ରୋଟରୀ ମିଲିଯିବା। ଇତାର ଟାୟାର ଦେଖିପାରୁଥିବେ, ପୁରା ଟ୍ରାକ୍ଟର ଟାଇପ୍ର ଗୁଡି ଲାଗିଛେ, ଟ୍ରାକ୍ଟର ଟାୟାର, ଯେନ୍ଟା କି ଆପଣ ଯଦି କାଦୋରେ ବି ଚଲାବେ ତ ଭଲ୍ ଗ୍ରିପ୍ ଲଗେଇକରି ଇଟା ବି ଚାଲବା। ତ ଗୁଟେ ୱିଡର ନେଇକରି ଆମେ ମଲ୍ଟି ଫଙ୍କସନ୍ କାମ ବହୁତ ଇଜିଲି କରିପାରମା। ତାମାନେ ଦେଖିପାରୁଥିବେ, ଏଟାକେ ଏନ୍ତା କରିକରି ଆରାମସେ ଏଟାକେ ଚଲେଇ ପାରବେ। ଇତାର ବି ଯଦି ମାଇଲେଜ୍ ଦେଖମା, ତ ଇତାର ବି ମାଇଲେଜ୍ ପାଖାପାଖି 500-700 ml ଗୁଟେ ଘଣ୍ଟାରେ ଇତାର ଫ୍ୟୁଲ୍ କନଜମ୍ପସନ୍ ରହେବା। ଇଟା ପେଟ୍ରୋଲ ଇଞ୍ଜିନ୍, ଆଉ ଗୁଟେ ଘଣ୍ଟାରେ ପାଖାପାଖି ଇଟା ବି ଅଧା ଏକର ପାଖାପାଖି ଧାନ କଟିଂ ଇଏ ବି କରିଦେବା। ଇତାର ଆଉ କିଛି ଫିଚର୍ସ ମୁଇଁ ବତେଇ ଦଉଛେଁ, ଯେନ୍ଟା କି ଦେଖିପାରୁଥିବେ, ଏଥିରେ ଗୁଟେ ଲିଭରଟେ ଦେଇଛେ ଇ ଜାଗାରେ, ଇ ଲିଭରକେ ଯଦି ଆମେ ଅପ୍ ଡାଉନ୍ କର୍ମା ତ ଇ ଜାଗାରୁ ହିଁ ଏଟା କଟ୍ ଅଫ୍ ହେଇଯିବା। ଏଠାନେ ଏକା ସିଷ୍ଟମ୍ ଦେଇଛେ। ଇ ଜାଗାରେ ଦେଖିପାରୁଥିବେ, ଏଟା ଚେନ୍ ଦେଇଛେ। ତ ଏଇଟା ଇ PTO ଦେଇଛେ, ଇ PTOରେ ଏଇଟା କନେକ୍ଟ ହେବା ଆଉ ଆଗକେ ଏଇଟା ପାୱାର ସପ୍ଲାଏ କରବା, ଯେନ୍ଥିର୍ ଲାଗି କି ଇ ରିପରଟା ଚଲି ପାରବା। ତ ଇ ସିଷ୍ଟମ୍ ହିସାବେ ଏଇଟା କାମ କରୁଛେ। ତ ଇତାର ପ୍ରାଇସ୍ ରହିଯିବା 1,10,000। ଆଉ ଇତାର ସାଙ୍ଗେ ବି ଆପଣଙ୍କୁ 12,000ର ଯେକୌଣସି ଗୁଟେ ମସିନ୍ଟେ ଆପଣଙ୍କୁ ବିଲକୁଲ ଫ୍ରି ମିଲିଯିବା। ଏବେ ଆସୁନ୍ ଆଉ ଦୁଇଟା ପ୍ରଡକ୍ଟ ଦେଖମା ଭିତରକେ ଆସିକରି। ନେକ୍ସଟ ଆଉ ଗୁଟେ ପ୍ରଡକ୍ଟ ଦେଖିପାରୁଥିବେ ଏଇଟା। ଏଇଟା ଗ୍ରିପ୍ସ ଇଞ୍ଜିନ୍ ଏଥିରେ ଲାଗିଛେ, ଗ୍ରିପ୍ସ ଡିଜେଲ ଇଞ୍ଜିନ୍। ଏଇଟା ଆହୁରି ହେଭି ମସିନ୍ ଟିକେ ଏଇଟା ଦେଖିପାରୁଥିବେ। ଆଉ ଏଇଟା ସବୁଠାରୁ ହେଭି କହିପାରମା ଏଟାକେ, ଆଉ ବେଶୀ ଇତାର ଚଉଡ଼ା ରହୁଛେ, ଇତାର ଦେଖିପାରୁଥିବେ କେତେ ଅଛି, ପାଖାପାଖି 5 ଫୁଟ ଇତାର ଚଉଡ଼ା ରହିଯିବା। ଫୋର୍ ଷ୍ଟାର ବାଲା ବ୍ଲେଡ୍ ଏଥିରେ ଲାଗିଛେ। ଆଉ ଏଥିରେ ଆପଣମାନେ ଲମ୍ବା ଲମ୍ବା ଫସଲ, ଯେନ୍ଟା ବେଶୀ ହାଇଟ୍ ବାଲା ଫସଲ ବି କାଟି ପାରବେ। ଇତାର ଯଦି ପ୍ରାଇସ୍ ଦେଖମା ତ ଇତାର ପ୍ରାଇସ୍ ରହିଯିବା 1,25,000। ଆଉ 1,25,000ର ଇ ମସିନ୍ ସାଙ୍ଗେ ଆପଣଙ୍କୁ ଯେକୌଣସି ଗୁଟେ ଆଟାଚମେଣ୍ଟ ଏଥିରେ ବି ଫ୍ରି ମିଲିଯିବା। ତ ମସିନ୍ ବାବଦେ ଆସୁନ୍ ଟିକେ ମୁଇଁ ବତେଇଦେମି। ମସିନ୍ ଦେଖିପାରୁଥିବେ କେନ୍ତା ଅଛେ ଯେ, ଏଥର ଟାୟାର ଦେଖିପାରୁଥିବେ, ଟାୟାର ବଡ଼ ସାଇଜର ଟାୟାର ଏଥିରେ ଦେଖବାର୍ ଲାଗି ମିଲିଯିବା। ତାପରେ ତାର ଯେନ୍ ଇଞ୍ଜିନ୍ ରହେବା, ଇଞ୍ଜିନ୍ ଗ୍ରିପ୍ସ ଇଞ୍ଜିନ୍ ଦେଖବାର୍ ଲାଗି ମିଲବା। ଇଆଡ଼ୁ ଦେଖିପାରୁଥିବେ, ଇଆଡ଼ୁ ଦେଖେଇଦେବେ ଗ୍ରିପ୍ସ କମ୍ପାନୀ, ଗ୍ରିପ୍ସ କଟନ। ଆପଣମାନେ ଶୁନିଥିବେ ଗ୍ରିପ୍ସ କଟନ ଡିଜେଲ ଇଞ୍ଜିନ୍, ଯେଟା କି ପୁରା ଗୁଟେ ସକ୍ସେସଫୁଲ ଇଞ୍ଜିନ୍। ତ ସେ ଇଞ୍ଜିନ୍ ଇ ମସିନ୍ରେ ଆପଣଙ୍କୁ ଦେଖବାର୍ ଲାଗି ମିଲବା। ଆଉ ଇଆରେ ଲିଭର ମାନେ ଦେଖିପାରୁଥିବେ, ଇ ଲିଭର ମାନଙ୍କର ସାହାଯ୍ୟରେ ଆପଣମାନେ ତାମାନେ ରିପରକେ ଚଲେଇ ପାରବେ ଆଉ ଇ ଆମର ମସିନ୍କେ ବି ଆଗକେ ଅପରେଟ୍ କରିପାରବେ। ଆଉ ଏଟା ଅପରେଟ୍ କରବାଟା ବି ଦେଖିପାରୁଥିବେ ବହୁତ ଇଜି। ଇ ମସିନ୍କେ ଯେତେବେଲେ ଆମେ କର୍ଣ୍ଣରରେ କାଟୁଛୁଁ, କାଟଲା ବେଲେ ଇ ଯେନ୍ ସାଇଡ୍ ସାଇଡ୍ ଲିଭର ମାନେ ଦେଖିପାରୁଥିବେ, ଇଟା ମାନକେ ପ୍ରେସ୍ କରିକରି ଆମେ ଇ ସାଇଡ୍‌ର ଯଦି ପ୍ରେସ୍ କରବେ ତ ଏନ୍ତା କଟିଯିବା ଇଆଡ଼କେ, ଆଉ ଯଦି ଇ ସାଇଡ୍‌ର ପ୍ରେସ୍ କରବେ ତ ଏଇଟା ଇଆଡ଼କେ ଏନ୍ତା କଟବା। ଏନ୍ତା ଇ ଫିଚର୍ସ ମାନେ ଇଥିରେ ଆପଣଙ୍କୁ ଦେଖବାର୍ ଲାଗି ମିଲିଯିବା। ତାପରେ ନେକ୍ସଟ ଅଛେ ଆଉ ଗୁଟେ ରିପର ଦେଖିପାରୁଥିବେ, ଯେନ୍ଟା କି ନର୍ମାଲି ତ ବହୁତ ଚାଷୀ ମାନେ ୟୁଜ୍ କରସନ୍ ଇ ଟାଇପ୍‌ର ରିପରକେ। ଏଥିରେ ଉପରେ ଦେଇଛେ ଇଞ୍ଜିନ୍‌ଟା, ଆଉ ତାର ଇଞ୍ଜିନ୍ ହଉଛେ 7.5 HPର ଇଞ୍ଜିନ୍, ଆଉ ଇଞ୍ଜିନ୍ ହଉଛେ ରେଟୋ କମ୍ପାନୀର ଇଞ୍ଜିନ୍। ଆଉ ରେଟୋ ସବୁଠାନୁ ବେଷ୍ଟ, ବେଶୀ ଜଲ୍ଦି ମେଣ୍ଟେନାନ୍ସ ନାଇଁ ଆସେ, ଖର୍ଚ୍ଚା ନାଇଁ ଆସେ। ଆଉ ଆଗାଡ଼େ LED light ବି ଦେଇଛେ, ଯେନ୍ଟା ଯଦି ଆପଣଙ୍କ ଧାନ କାଟୁଛନ୍ ଆଉ କିଛି କାଟବାରଟା ରହିଯାଇଛେ, ରାତି ବି କାଟବାର ଅଛେ, ତ ରାତି ବି ଆରାମସେ କାଟି ପାରବେ, ଲାଇଟ୍‌ର ସୁବିଧା ଏଥି ଦେଇଛେ। ଆଉ ଏଥିରେ ଦେଖିପାରୁଥିବେ ଫୋର୍ ଷ୍ଟାର ବାଲା ଏଇଟା ରିପର, ଆଉ ଏଇଟା ପାଖାପାଖି 4.5 ଫୁଟ ଇତାର ଚଉଡ଼ା ରହିଯିବା। 1 ଘଣ୍ଟାରେ ଏଇଟା ବି ଅଧା ଏକର ପ୍ଲସ୍ ଧାନ କାଟି ପାରବେ। ଏଟା ଯଦି ମାଇଲେଜ୍ ଦେଖମା ତ ମାଇଲେଜ୍ ଏତାର ବି 1 ଘଣ୍ଟାରେ 500ରୁ 700 ml ଏତାର ଫ୍ୟୁଲ୍ କନଜମ୍ପସନ୍ ରହେବା। ଆଉ ଏତା ଚଲାବାରଟା ବି ଦେଖିପାରୁଥିବେ କେତେ ଇଜି। କେନ୍ଥିର୍ ଲାଗି ଆସୁନ୍ ମୁଇଁ ପାସୁ ଦେଖେଇଦେମି ଆପଣଙ୍କୁ, ଏତେ ଇଜି କେନ୍ଥିର୍ ଲାଗି। ଆଗାଡ଼େ ୱେଟ୍ ଦେଇଛେ, ପଛାଡ଼େ ବିଲକୁଲ ୱେଟ୍ ନାଇଁନ। ତ ସେଟା ମ୍ୟାନେଜ୍ କରବାର୍ ଲାଗି, ୱେଟ୍‌କେ ଡିଷ୍ଟ୍ରିବ୍ୟୁଟ୍ କରବାର୍ ଲାଗି ଇ ଜାଗାରେ ଦେଖିପାରୁଥିବେ 25 କେଜିଆ ଲୁହା ପ୍ଲେଟ୍‌ଟେ ଦେଇଛେ, ଯେନ୍ଥିର୍ ଲାଗି ବୋଲିକରି ଆଗାଡ଼ର ୱେଟ୍ ଆଉ ପଛାଡ଼ର ୱେଟ୍ ଦୁଇଟା ମିଶିକରି ବାଲାନ୍ସ କରବା ମସିନ୍‌କେ ବହୁତ ଇଜିଲି। ତାମାନେ ଚାଷୀକେ ବେଶୀ ଭିଡ଼ ନାଇଁ ପଡ଼େ ଚଲାବାର୍ ଲାଗି। ଆଉ ଇ ସାଇଡ୍‌ରେ ଦେଖିପାରୁଥିବେ ଲିଭର ମାନେ ଦେଇଛେ, ଏଇଟା ବି ହେନ୍ତା ଇ ସାଇଡ୍‌ର ଦବାଲେ ଏଇଟା କଟବା, ଏନ୍ତା ଏନ୍ତା ଏଇଟା କଟବା, ଏଇଟା ତାମାନେ କର୍ଣ୍ଣରରେ ଆମେ କାଟି ପାରମା। ଇ ସୁବିଧା ମାନେ ବି ଦେଇଛେ। ଆଉ ଏଥିରେ ଏକ୍ସଟ୍ରା ସ୍ପେୟାର ମାନେ ଦେଖିପାରୁଥିବେ, ଏକ୍ସଟ୍ରା ଚକ୍ରି ମାନେ ବି ଦେଇଛେ, ଯଦି ବି କିଛି କେନ୍ଟା ଭାଙ୍ଗିଗଲା ତ ଏକ୍ସଟ୍ରା ଲଗେଇ ପାରବେ। ଖାଲି ଚକ୍ରି ନାଇଁ, ଏକ୍ସଟ୍ରା ଇ ଜାଗାରେ ବ୍ଲେଡ୍ ଦେଇଛେ, ଆଉ ଟୁଲ୍ସ ମାନେ ବି ଏକ୍ସଟ୍ରା ଦେଇଛେ, ସେଟା ମାନେ ତ କିଛି ବି ଯଦି କେନ୍ଟା ଭାଙ୍ଗଲା ତ ସାଙ୍ଗେ ସାଙ୍ଗେ ନିଜେ ରିପେୟାର ବି କରିପାରବେ, କିଛି ଅସୁବିଧା ନାଇଁ ହୁଏ। ଆର୍ ଟାୟାର ଦେଖିପାରୁଥିବେ, ଟାୟାର ଗ୍ରିପ୍ କେନ୍ତା ହିସାବେ ଦେଇଛେ। କାଦୋ ଯଦି ହେଇଥିବା ଜମି ତ କାଦୋ ଜମିକିରେ ବି ଆରାମସେ ଚଲେଇ ପାରବେ ଏଟାକେ। ଇଟା ଥିଲା ଇନଫରମେସନ୍। ଇତାର ଯଦି ପ୍ରାଇସ୍ ଦେଖମା ତ ଇତାର ପ୍ରାଇସ୍ ରହିଯିବା 1,20,000। ଆଉ 1,20,000ରେ ଇଥିରେ ବି ଆପଣଙ୍କୁ ଫ୍ରି ମିଲିଯିବା ସାମାନ ମାନେ, ଯେନ୍ଟା କି ଦେଖିପାରୁଥିବେ ଆଗାଡ଼େ ଆପଣଙ୍କୁ ବ୍ରଶ କଟର ମିଲିପାରବା କିମ୍ବା ୱାଟର ପମ୍ପ ମିଲବା, ଆର୍ ତଗର ମିଲିପାରବା କିମ୍ବା ପେଟ୍ରୋଲ ସ୍ପ୍ରେୟର ମିଲିପାରବା। ଇ ଭିତରୁ ଯେନ୍ଟା ହଉ ଗୁଟେ ଅପସନରେ ନେଇପାରବେ। ତ ଇଟା ଦେଖଲେ ପାୱାର ରିପର ବାବଦେ ସବୁ କିଛି ଡିଟେଲ ଇନଫରମେସନ୍, ଧାନ କଟା ମସିନ୍ ବାବଦେ ଡିଟେଲ ଇନଫରମେସନ୍। ଆଉ ଇନ ଧାନ କଟା ମସିନ୍ ନାଇଁ, ଇ ଜାଗାରେ ୱିଡର ମାନେ ବି ଦେଖିପାରୁଥିବେ, ୱିଡର ମାନେ ବି ଇ ଜାଗାରେ ମିଲୁଛେ। ମାତ୍ର 25,000ରୁ ୱିଡରର ପ୍ରାଇସ୍ ଷ୍ଟାର୍ଟିଂ ହେଇଯାଉଛେ। ତ ମୁଇଁ କହେମି ଇନକେ ଭିଜିଟ୍ କରୁନ୍। ଲୋକେସନ୍ ମୁଇଁ କହିଦେମି, ଲୋକେସନ୍ ହଉଛେ ଇଟା କିଷାନ ମିତ୍ର ବଲାଙ୍ଗୀର। ଏବେ ତ ବ୍ୟାନର ନାଇଁ ଲାଗି, ବ୍ୟାନର ଆଗକେ ଲାଗ୍ବା। ଇଟା ହଉଛେ କିଷାନ ମିତ୍ର ବଲାଙ୍ଗୀର। ଇତାର ଲୋକେସନ୍ ମୁଇଁ କହିଦେମି, ଲୋକେସନ୍ ହଉଛେ ବଲାଙ୍ଗୀର ପାଟନାଗଡ଼ ରାସ୍ତାରେ ଯେନ୍ ଆମର ଶାନ୍ତିପଡ଼ା ଛକ ରହୁଛେ, ଶାନ୍ତିପଡ଼ା ଛକରୁ ଯେତେବେଲେ ଆମେ ଭିତରକେ ଆସ୍ମା, ଚନ୍ଦନଭାଟି ରାସ୍ତା, ଗଭର୍ନମେଣ୍ଟ ITI college ପଡୁଛେ, ITI କଲେଜରୁ ଭିତରକେ ଯେତେବେଲେ ଆସ୍ମା, ଚନ୍ଦନଭାଟି ରାସ୍ତା, ଆମର ସଦେପାଲି ଛକ, ସଦେପାଲି ଛକରୁ ଜଷ୍ଟ ଇଆଡ଼କେ ଆମର 50 ମିଟର ଦୁରିଆ ପଡୁଛେ। ଇ ରାସ୍ତାରେ ହିଁ ଅଛେ, ଦେଖିପାରୁଥିବେ, ସାଇଡ଼କେ ଦେଖେଇଦେବେ। ଇଟା ହଉଛେ ତାମାନେ ଗଭର୍ନମେଣ୍ଟ ITIରୁ ଆସ୍ବା, ଇଟା ଆମର ଶାନ୍ତିପଡ଼ା ଛକରୁ ଇ ରାସ୍ତା ଇଟା ଆସୁଛେ। ଆଗାଡ଼େ ଯେନ୍ଟା ଅଛେ ଆମର LSP colony, RR colony, ଆମର ଲୋଅର ସୁକତେଲ ବାଲେଗର କଲୋନୀ ଅଛେ ଇ ଜାଗାରେ। ତ ଇଆଡ଼ୁ ଆଗକେ ଆସ୍ବ, ଇଆଡ଼କେ ଆସୁନ୍। ତ ଇଆଡ଼କେ ଦେଖିପାରୁଥିବେ, ଇଆଡ଼େ ଅଛେ ସଦେପାଲି ଛକ, ଇଟା ହଉଛେ ସଦେପାଲି ଛକ। ତ ଇ ଜାଗାରେ ହିଁ ପଡ଼ବା କିଷାନ ମିତ୍ରର ବ୍ରାଞ୍ଚ। ତ ଇନକେ ଭିଜିଟ୍ କରୁନ୍, ସବୁ କିଛି ଦେଖୁନ୍, ଜାନୁନ୍। ତ ଇଟା ଥିଲା ଭିଡ଼ିଓରେ ଡିଟେଲ। ଆଶା କରୁଛେଁ ଆପଣଙ୍କୁ ଇନଫରମେସନ୍ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତ ମିଲମା ଗୁଟେ ଅଲଗା ଭିଡ଼ିଓରେ, ଏତ୍କି ବେଲ ତକ୍ ଜୟ ଯବାନ, ଜୟ କିଷାନ।